ଧନ୍ୟବାଦ ସେ ପୁଷ୍ପା ଫିଲ୍ମର ରାଇଟରକେ। ଫିଲ୍ମର ଟାଇଟଲ୍ ରଖିଛେ ପୁଷ୍ପା। ମୁଇଁ ଯେ ଟୁକେଲଟେ ଥିବା ବେଲେ ଆମର୍ ଘରେ ଗାଲି ଝଗର୍ କରିକିରି ପଏସା ମାଗଲି, ଫେର୍ ବି ମତେ ଫିଲ୍ମ ଦେଖବାର୍ ଲାଗି ଆମର୍ ଘରେ ପଏସା ନି ଦେଲେ। ହେଁ, ମୁଇଁ ଯେ ଲାଷ୍ଟକେ ଧାନ୍ ବିକିକରି ଫିଲ୍ମ ଦେଖି ପଲେଇ ଗଲି ହଲ୍କେ। ଯେତେବେଲେ 15-20 ମିନିଟ୍ ଫିଲ୍ମ ଦେଖି ସାରଲି, ହେଁ, ପୁଷ୍ପା ନାଁରେ କିଏ ଟୁକେଲ୍ ହିଁ ନାଇଁନ। ପଛେ ସୁର୍ ପାଇଲି କି ଶଲା ଇ ଯଖାର୍ ନାଁ ପୁଷ୍ପା। ତାପରେ ମୋର୍ ମୁଡ୍ ଖରାପ୍ ହେଇଗଲାନ। ଇଆଡ଼େ 20% ପୁରା 25% ମୋର୍ ଖାଲି BP ବଢ଼ିଗଲାନ। ମୁଇଁ ଶଲା ଏ ଯଖାକେ ଦେଖିଛେଁ, ଇ ପଏସା ଖର୍ଚ୍ଚା କରି କରି ବୋଲି। ତାପରେ ମୁଇଁ ମୋର୍ ମୁଡ୍ ଖରାପ୍ ହେଇଗଲା, ମୁଇଁ ପଲାବାର୍ ଲାଗି ବ୍ୟବସ୍ଥା କରୁଥିଲି। ବ୍ୟବସ୍ଥା କଲେ ହେଲେ କାଁ କରମି? ଧାନ୍ ବିକିରି ଫିଲ୍ମ ଦେଖି ପଲେଇଛେଁ ଭିତରକେ। ଆଉ ଯଦି ଏନ୍ତା ପଲାମି ବେଲେ ମୋର୍ ଲସ୍ ହେ ନା। ଦେଖୁନ୍ ଦେଖୁନ୍ ଆର୍ 5-6 ମିନିଟ୍ ଦେଖଲି ଫିଲ୍ମ। ହେଁ, ଇ ଶଲା, ଖାଲି ମୁଇଁ ଯଖା ଏ ବୋଲୁଥିଲି। ଇ ତ କେମ୍ପା ବି ଏ ଶଲା, ଏନ୍ତା କରିକି ହାତ୍କେ, ହେଁ? ଏରେ କେମ୍ପା ଏ ଯେ ହେଡ଼େ ବଡ଼୍ ଫିଲ୍ମ ଥିନ୍ ବେଟା ବାହାରୁଛେ, ଇ ହାତ୍ ଯେନ୍ କେମ୍ପା ବାଗି ହେଇଛେ ଶଲା, କେନ୍ ଡକ୍ଟରଖାନା ନ ଦେଖେ ହେତା କି ନି? ଯଦି ବି ତାକର୍ ହେନ ଡାକ୍ତରଖାନା ନାଇଁ ନ, ଆମର୍ ଇଆଡ଼କେ ଏତା ବୈଦ୍ୟ ନ ଆମେ ଦେଖେଇ କରି ତାହାକେ ଟ୍ରିଟମେଣ୍ଟ କରତୁ ହେଲେ, ଇ କେମ୍ପା ବାଗି। ହେ ଅଲ୍ଲୁ ଅର୍ଜୁନ, ଆହୋ ହେ ତାର୍ ମା ହା, ଏତା ଅଲ୍ଲୁ ଅର୍ଜୁନ ବଏଲେ ମତେ ବିଲକୁଲ ଭଲ୍ ନି ଲାଗ୍ବାର୍। ହେ କେମ୍ପା, କେମ୍ପା ତ କେମ୍ପା ହୋତା ହେ ୟାର୍। ହେ ଯେନ୍ କେମ୍ପା ହେ ହିରୋଇନ୍‌କେ ଲାଇନ୍ ମାରସି। ହେ ହିରୋଇନ୍‌ର ନାଁ କାଣା ଗୁଟେ କି ଫେର୍? ହେତାର୍ ନାଁ କାଣା? ଗୁରଭେଲି, ନାଇଁ ହୋ, ହଁ, ଶ୍ରୀଭେଲି। ଶ୍ରୀଭେଲି କି ଗୁରଭେଲି ଯାଏନା ବି ହେଇଥାଉ। ହେତାକେ ଯେନ୍ ଲାଇନ୍ ମାରି ଯାଏସି, ଟଙ୍କା 1000 କି 500 ଯେନ୍ ତାର୍ ସାଙ୍ଗକେ ଦେଇଥିସି ଆଉ ଦେଖବା ବୋଲି ଯେନ୍ କହିଥିସି। ହେ ଯେନ୍ 500, 1000 ହେତାକେ କାଁ କରି ଦଉଛେ ହୋ? ପହେଲା ତ ତାର୍ ଦାଢ଼ି ମେଛା ଯେନ୍ଟା ଭଦର୍ ଫଦର୍ ଟିକେ ହେତା, ଫ୍ରେଶ୍ ଦିସ୍ତା, ସଫା ଦିସ୍ତା। ଆଉ ଇନ୍ କେମ୍ପା ହେଇଛେ, ଭଲ୍ ଡକ୍ଟରଖାନା ନୁ ଗୁଟେ ଦେଖାତା ବେଲେ ଗୁଟେ ଭଲ୍ ସୁସ୍ଥ ଦିସ୍ତା, ହେଁ? ଦେଖ ତ, କେମ୍ପା ରେପା ବାଗିର୍ ହେଇଛେ, ଲାଇନ୍ ମାରି ଯାଉଛେ। କହ ହେଲେ, ତୁମେ ହେଲେ କହ, କେନ୍ ଟୁକେଲ୍ ହେତାକେ ଦେଖବା ହୋ? ଆଉ ଟୁକେଲ୍ ତ ଦେଖବା, ସେଟା ଦୂରର୍ କଥା ହେ। ଯଦି ତାର୍ ମୁହଁକେ ଦର୍ପଣ ଥିନ୍ ଦେଖିଲା ବେଲେ, ତାର୍ ମାନେ ଦର୍ପଣ ଚଡ଼କି ଯିବା, ତାର୍ ମାନେ ମୁହେଁ କପୁ ବସିଛେ ବୋଲିକରି। ଏନ୍ତା ଲୋକମାନେ ବି ଅଛନ୍। ବାଇଚାନ୍ସ ଯଦି ଆମର୍ ଗାଁକେ ଆସୁନ୍ ଆସୁନ୍ ପଲେଇ ଆଏଲା ହେ କେମ୍ପା, ବିଲକୁଲ ନି ବଚେ। ଆମର୍ ଗାଁ ଛୁଆମାନେ ପଖନ୍ ଢେକଲ୍ ଟିପି ଦେବେ ହେତାକେ, ଯଖାଟେ ବୋଲିକରି। ହେଁ? ଆଉ ଇତାକେ ଯଦି ଇ ସମିଆ ଥିନ୍ ଯଦି ଗହଦିଛେ, ବାଇଚାନ୍ସ ଆମର୍ ଗାଁରେ ଯଦି ବନ୍ଧେ ଗାଧି ଗୁଧା ଦେଲା, ହେ ତାର୍ ମୁଡ଼େ ତାର୍ ମାନେ ଚିଙ୍ଗରି, ଖପସି, ବଏଁରି, ଏନ୍ତା କରି ତାର୍ ମାନେ ଅଧା କେଜି ଲଟକି ଯିବେ, ଆର୍ ଡେଣୁ ବି ଲଟକି ଯିବା। ହେଁ? ଗୁଲି ଜାଲ ବାଗି ମୁଡ଼େ ତ ହେଇଛେ ତାର୍ ବାଲ୍, ହେଁ? ଆଉ ଇଟା ଦେଖିକରି ଯେତେବେଲେ କାଣା ଠିକାବାଲା ସୋର୍ ପାଏବା, ହେଁ? ସେ ଭିତରେ ମତେ ନି ଛାଡ଼େ ହୋ, ହେତାକେ ଯଦି ଗୁଧାଲେ। ଏ ଶଲେ ଜାଲ୍ ଲଗେଇ କରି ତାର୍ ମାନେ ଝୁରି ଧରି ନି ପାରବା, ଇ ମୁଡ଼େ ଯଦି ଝୁରି ଧରି ଦେଲା ବେଲେ ମତେ ଆର୍ ଛାଡ଼ବା, ମତେ ଆମର୍ ଗାଁ ନୁ ଖେଦି ଦେବା ଠିକାବାଲା। ଆଚ୍ଛା, ହେ ଫିଲ୍ମରେ ଗୁଟେ ସିନ୍‌ଟେ ଦେଖିଥିବ, ହେ ହିରୋ, ଆରେ ହେ ହିରୋ ବୋଲଛେଁ, ହେ କେମ୍ପା, ହେ କେମ୍ପା ଚନ୍ଦନ କାଠ ଚୁରଉଥିସି। ହେ ସିନ୍‌କେ ଦେଖିକରି ଆମର୍ ଗାଁର୍ ପଟେ କେ ଜୋର୍ ଚଢ଼ି ଯାଇଥିସି ତାହାକେ। ଇ ଶଲା ଆମର୍ ଗାଁ ଜଙ୍ଗଲେ କାଠ ଚୁରଉଥିସି। ଧରା ପଡ଼ି ଯାସି, ଆମର୍ ଗାଁ ପାଖର୍ ପାଖର୍ ପୁଲିସ୍ ଆସିକରି ତାକେ ନେଇଯାଇଛେ। ତାର୍ ବୁଆ ମଦ ପିକରି ଆସିକରି ଝୁକେଗା ନାଇଁ ଶଲା, ଝୁକେଗା ନାଇଁ ଶଲା କରିଛେ। ଇ ସମିଆ ଥିନ୍ ଶଲା ଇତାର୍ ଯେ ଲୁଙ୍ଗି ଖୁଲି ଗଲାନ, ଗାଁ ବାଲେ ଆସିକରି ଯେ ପେକ୍ ହେଇଗଲେନ। କାଁ ଥିଲା କି ବୋଇଲେ କି ଲୁଙ୍ଗି ଖୁଲିଛେ, ପେକ୍ ହେଇଗଲେ। ହେଁ? ଭଲେ ବେଟା ଚଢ଼ିଟେ ପିନ୍ଧିଥିଲା ହୋ, ନାହେଲେ ଆଖେ ପାଖେ ବେହୋସ୍ ହେଇଯାଇଥିତେ। ଆଚ୍ଛା, ଆଉ ଗୁଟେ ସିନ୍ ଦେଖିଥିବ, ହେ କେଟାର୍ କେତେ ଦିମାଗ ଯେ। ଯେତେବେଲେ ପୁଲିସ୍ ମାନେ ଆଏସନ୍ କି, ଇ ବେଟା JCB ଥିନ୍ ପାଏନ୍ ଭିତରକେ କାଠକେ ଫିକି ଦେସି। ଆର୍ ଆଉ ଗୁଟେକେ ଲାଞ୍ଚ ଦେଇ ଦେଇଥିସି ଯେ ସେ ବେଟା ତାର୍ ମାନେ ପାଏନ୍‌କେ ବନ୍ଦ କରିଦେବା ବେଲେ ଚୁଟି ଦେସି। ହେଁ? ଯେତେବେଲେ ପୁଲିସ୍ ମାନେ ନୁରସନ୍ ନି ପନ୍ କାଠକେ କି, ଯେତେବେଲେ ପୁଲିସ୍ ମାନେ ପଲାସନ୍ କି, ପାଏନ୍ ଜାମ୍ ହେଇକରି କାଠ ଗୁଟେ ଠାନେ ଠୋଲ୍ ହେଇଯାସି। ବେଟା ମନ୍‌କେ ମନ୍ ଉଡ଼ାସି। ନି ଉଡ଼ାବା କେଁ? ଜାମ୍ ହେଇକରି ତାର୍ ମାନେ କାଠ ଗୁଟେ ଠାନେ ଠୋଲ୍ ହେଇଗଲେ। ସତ୍ କଥା ହୋ, ଲୋକ୍ ନି କହେସନ୍ କେଁ, ପରିଶ୍ରମ କଲେ ଫଲ୍ ମିଲସି ବୋଲିକରି। ବେଟାକେ ଫଲ୍ ମିଲିଛେ ଇ କେଟାକେ। ଆମେ ମାନେ ଯେତେ ଜାଣା କଲେ କେଁ ହିଟା ଛୁଚାଟା ସବୁ। ସତ୍ କଥା ହୋ, ଭଗବାନ ବି କେତେବେଲେ ଭଲ୍ ଲୋକକେ ନି ଦେଖନ୍। କେଟା, କୁଜା, କଣା, କେପା ଲୋକକେ ହିଁ ଦେଖସନ୍। ଆଉ ଇ କେପାକେ ହିଁ ଦେଖଲେ। ଆର୍ ହେଥିଲାଗି ତ ବଞ୍ଚେଇ ଦେଲେ, ନାହେଲେ ଏ ବେଟା ପାର୍ ପାଏବା, ହେଁ, ହଜାର ହଜାର ପୁଲିସ୍ ନୁ? ଆଚ୍ଛା, ଫିଲ୍ମରେ ଦେଖିଥିବ ହେ କେପା, ସବୁବେଲେ ଶଲା ଫିଲ୍ମ ଲାଷ୍ଟ ତକ୍ ବାଗିଟା ନ, ଝୁକେଗା ନାଇଁ ଶଲା, ଝୁକେଗା ନାଇଁ ଶଲା କରୁଥିସି। ହେଁ? ମୋର୍ ହିସାବେ ହେଟା ଯେନ୍ ତମେ ମାନେ ଷ୍ଟାଇଲ୍ ନି ଭାବୁଛ କେଁ, ହେଟା ଷ୍ଟାଇଲ୍ ନାଇଁ ସେ ହୋ। ହେଟାକେ ଖୁଜଲି ଖୁଜଲା ହେଇଥିବା, କିମ୍ବା ହେତାର ହେନ ଦାଢ଼ି ନ ଉଖେନ୍ ଥିବେ, କିଛି ଗୁଟେ ଥିବା। ହେଥିର୍ ଲାଗି ଝୁକେଗା ନାଇଁ ଶଲା, ଝୁକେଗା ନାଇଁ ଶଲା କରସି। ଭଦର ହେଇକରି ପଲେଇ ଆଏତା ହେଲେ ସଫା ଲାଗତା। ହେଁ? ଆଚ୍ଛା, ଆଉ ଗୁଟେ ସିନ୍ ଦେଖିଥିବ, ହେ ଯେନ୍ ସିରବେଲି, ସିରବେଲି ଗାଏ ନା କାଜେ, ସିରବେଲି କାଜେ। ଏ ସିରବେଲି, ସିରବେଲି ବୋଲି ଯେନ୍ ଗୋଡ଼କେ ଗୁଟେ ରେତୁଥୁସି ଏନ୍ତା ଦେଖିଥିବ। ଏଟା ଭାବୁଛ ତମେ, ଏଟା ଗୁଟେ ଷ୍ଟାଇଲ୍ ଡ୍ୟାନ୍ସ ବିଟ୍ ବୋଲଛ କେଁ? ଡ୍ୟାନ୍ସ ବିଟ୍, ଫ୍ୟାନ୍ସ ବିଟ୍ କିଛି ନାଇଁ ସେ ହୋ। ଏଟା ଗୁହୁ ମାଡ଼ି ଦେଇଛେ, ଲେପୁଥୁସି। ବେଲେ ନି ଜାନବେ ବୋଲି ହେଟା ପୁରା ସ୍ଲୋ ମୋସନରେ ଏନ୍ତା ସିରବେଲି, ସିରବେଲି କରୁଥୁସି। ଆଚ୍ଛା, ଇ ଫିଲ୍ମର ଡାଇରେକ୍ଟରକେ ବି ପୁରା ବହୁତ ବହୁତ ଧନ୍ୟବାଦ, ମୋର୍ ଦିଲ୍ ଭିତରୁ, ଅନ୍ତର ଭିତରୁ, ଛାତି ଭିତରୁ, କଲଜା ଭିତରୁ। କାଁ କରି ବେଲେ ଦେଖ ତ, ଏ ଗୁହୁ ମାରଲାଟାକେ ବି ହେଟା ଡ୍ୟାନ୍ସ ବିଟ୍ ବନେଇ ଦଉଛେ। ଗୁହୁ ବାଲା ବିଟ୍ ହେଇଗଲା ହିଟ୍। ଯାହାକେ ଦେଖବୁ, ସିରିବେଲି, ସିରିବେଲି କରୁଛନ୍, ହାତ୍ ଗୁଟିକେ ଏନ୍ତା ଏନ୍ତା କରି କରି। ମହାନ ମହାନ କଡ଼ା ଡାଇରେକ୍ଟର ମାନେ ଅଛନ୍। ମୁଇଁ ତ ଦୂରୁ ଜୁହାର କରୁଛେଁ ବୁଆ ଡାଇରେକ୍ଟରକେ। ଆଚ୍ଛା, ଫିଲ୍ମ ତ ଦେଖିଥିବ, ହିରୋ ଲୁଙ୍ଗି କଣେ ଆର୍ ମଲଚା ସାର୍ଟଟେ ପିନ୍ଧିଥିସି। ମୋର୍ ହିସାବେ ପ୍ରଡ୍ୟୁସର ଟିକେ କଞ୍ଜୁସଟା, ନାହେଲେ ହେ ଲୁଙ୍ଗି ଖଣ୍ଡେ ଦେବା କେଁ ହୋ, ହେଡ଼େ ବଡ଼ ଫିଲ୍ମରେ। ଆର୍ ସାର୍ଟ, ହେ ସାର୍ଟ ତ ଯେନ୍ ମଲଚାଟା ଦେଇଥିସି, ମଲଚାଟା ଦେଲା ଯେ ବି ଚଲତା, ବାକି ମଡର୍ନ ଜମାନାଟା ଦେତା ନା, 1848 ଲେଖା ବାଇ ଦିଶୁସି ସାର୍ଟଟେ ଯେନ୍ ଦେଇଥିସି। ହେଁ, ଭଲ୍ ସାର୍ଟ ଖଣ୍ଡେ ଦେତା ହୋ। ତାକର୍ ହେନ ଯଦି ନି ମିଲୁଛେ, ଆମର୍ ଆଡ଼େ ଘିନ୍ତା, ଆମର୍ ଗାଁର୍ ବଜାରନୁ, ମଙ୍ଗଳବାର ବଜାରନୁ। ହେଁ, ଟଙ୍କା 200-400 ଦେଲେ ବି ଭଲଟା ମିଲିଯିବା ଆମର୍ ଗାଁର୍ ବଜାରେ। ଯଦି ତମେ ନି ଆସି ପାରଛ, ମତେ କଣ୍ଟାକ୍ଟ କର, ମୁଇଁ ଫ୍ଲିପକାର୍ଟ ଥିନି ଆଡ଼ୁ ପାର୍ସଲ କରିଦେତି ହାଡ଼କେ। ଆଚ୍ଛା, ମୁଇଁ ବେଶୀ କଥା କହେବାର୍ ଲାଗି ଆଉ ନି ଚାହେବାର୍, ଖାଲି ମୁଇଁ ଆର୍ ପଦେ ନ କହେମି। ହେଁ, ଦେଖ ତ, ବିହା ହେବାର୍ ଲାଗି ଏତେ ହରବର ତରବର, ଏତେ ମନ୍ ଯେ ବିଚରାର୍, ଚಡ್ଡି ପିନ୍ଧିକରି ହେ କେମ୍ପା ପଲେଇ ଯାସି ମଡୋ ସାଲ୍କେ ଯେ, ହେତାକେ ଲାଜ ଲାଗୁ କି ନି ଲାଗୁ, ମତେ ଲାଜ ଲାଗଲା ହୋ, ଯେତେବେଲେ ମୁଇଁ ହଲ୍ ଥିନ୍ ଦେଖଲି। ହେଁ? ମତେ ଗୁଲଗୁଲା ଲାଗଲା। ଯଦି ଦେଇ ହଉଥିତା ବେଲେ ମୁଇଁ ହେନୁ ମୋର୍ କରିହା ଦେଇଥିତି ହେଲେ। ଚಡ್ଡି ପିନ୍ଧିକରି ମଡୋ ସାଲ୍କେ ଦେଖ ତ ପଲେଇ ଯାଇଛେ ଯେ। ବାକି କଥା ଛାଡ଼, ବିଚରା ସାହସଟା ବଡ଼ ଏ ହୋ। ହେଁ? ପହେଲା ଇନସାନ ଏ ପୃଥିବୀର ଯେ କି ଚಡ್ଡି ପିନ୍ଧିକରି ନିଜର ବିହା ଥିନ୍ ବସି ଦେବାରଟା। ହେଁ? ମୁଇଁ ତ ପୁରା ପାଖେ ହେଲେ ତ ମୁଇଁ ଦୁଇ ଚାର୍ କଣ କରିହା ଦେମି, ସ୍ୱାଗତ କରମି, ଗୁରସ୍ ଧରିକରି ଗୋଟେ ତଲେ ତାର ଦେମି ହୋ। ହେ କେମ୍ପାର ବନେ ଦିମାଗ ଅଛେ ହୋ। ଭାବୁଥିବ ଲାଜ ଲାଗବା, ଚଡ଼ି ପିନ୍ଧିଛେ, କାଁ କରି ଲାଜ ଲାଗବା? ଗୁଟେ ପ୍ରକାର ବଢ଼ିଆ କାମ କରିଛେ ହୋ। ତାର୍ ମାର୍ ବାପାର୍ ଲାଖ୍ ଲାଖ୍ ଟଙ୍କା ବଞ୍ଚେଇ ଦେଲା। ବିହାଟେ ଯଦି ହେଇଥିତା ଆଘରୁ, ଯଦି ଏନ୍ତା ରେଡି କରିଥିତା ବେଲେ ଟେଣ୍ଟ ହାଉସ୍ ଲାଗିଥିତା, ତାର୍ ମାନେ ବଜାବାଲେ ହେଇଥିତେ, ଡିଜେଟେ ଲାଗିଥିତା, ଏନ୍ତା କରି ଲାଖ୍ ଲାଖ୍ ଟଙ୍କା ଖର୍ଚ୍ଚା ହେଇଥିତା। ପଇସା ବଞ୍ଚେଇ ଦେଲା, କାଁ କରି ଲାଜେ ହେବା? ହେଥିର୍ ଲାଗି କହୁଛେଁ, ଇ କେପାର୍ ରେପାର୍ ବନେ ଦିମାଗ ଅଛେ ହୋ, ହେ କି ନି? ହ୍ୟାଲୋ ଗାଇସ୍, କେନ୍ତା ଅଛ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆଉ ଆଜିର ଇ ଭିଡିଓଟା ଖାଲି ମୁଇଁ ଏଣ୍ଟରଟେନମେଣ୍ଟ, ମନୋରଞ୍ଜନ ଆଉ ଆପଣମାନଙ୍କୁ ଟିକେ ହସାବାର୍ ଲାଗି, ଆମରମାନଙ୍କର ଦିହେଁ ମନେ, ତାର୍ ମାନେ ଦିଲ୍ ଭିତରେ ଟିକେ ହୁତକୁତ୍ କୁତକୁତ୍ କରବାର୍ ଲାଗି ଭିଡିଓଟା ବନେଇଥିଲି। ଆଉ ଆଗକେ ଏନ୍ତା ଭିଡିଓ ମାନେ ବନାମି, ଆପଣମାନଙ୍କର ସପୋର୍ଟ ଦରକାର। ଆଉ ଆଜିର ଇ ଭିଡିଓଟା କେନ୍ତା ଲାଗଲା କମେଣ୍ଟ ବକ୍ସରେ ଜଣାବେ। ଆଉ ପ୍ଲିଜ୍ ଦୟା କରି ଆପଣମାନେ ଦିହିକେ ନି ନେବେ। କେଁ ହେଲେ କରି ବେଲେ ମୁଇଁ ଖାଲି କମେଡି ଲାଗି ହିଁ ଭିଡିଓଟା କରିଛେଁ। ଆଉ ଆପଣମାନେ ଏନ୍ତା ସପୋର୍ଟ କରୁଥିବେ ବେଲେ ଆଗକେ ଆଉ ଭଲ୍ ଭଲ୍ ଜିନିଷ୍ ମାନେ ବନାମି ଆଉ ଦେଖାମି। ନମସ୍କାର।